ଗୁଆ। ଏ ପିଲା। ହଁ। ମୁଇଁ ତୋର ଚଟନି ଦେଇଦେଲି ଗୋ ପିଲା। ହଏ ଗୋ। ଏଥର ମୁଇଁ ଯିମି ନ ଗୋ ମାମୁଁ। ଯା ରେ ମା, ଯା। ମାମୁଁ ଗୋ। ଓ, ଯିବା ନା ଯିବୁ। ହଏ। ଯେ ଟିକେ ଦେବୁ ଗା। ଆର୍ କାଣା ଦେତି ସେଟା? ମାମୁଁ ଗୋ। ଓ। ତୁମେ ଯେନ୍ତା କଥାରେ ପଚରାଲ ଗୋ ପିଲା। ହଏ। ହେନ୍ତା ମୁଇଁ ବି କଥାରେ ପଚରାବି ଗୋ ମାମୁଁ। ଏ ମା, ମତେ କାଣା ପଚରାବୁ? ହେ ଆମର ଚ୍ୟାନେଲ ବାଲାକୁ ପଚରା, ୟୁଟ୍ୟୁବ ବାଲାକୁ। ସତେ କାଁ? ହଏ, ହଏ। ମାମୁଁ ଗୋ। ଓ। ପୂଜାରୀ ତୁମେ ଗୋ ମାମୁଁ। ଆ? ପୂଜାରୀ ତୁମେ। ହଏ, ନିଜେ। ତୁମେ ଜାଣିଥିବ କାଁ ବୋଲୁଛେଁ? ନିଜେ, ନିଜେ। ହଏ, ହଏ। ଏ ମା, କହିଦେ ଗୋ, ମୋର ଭାଞ୍ଜି ଗୋ। ମାମୁଁ ଗୋ। ମୋର୍ ବହୁକେ ଦେଖିଛ କାଁ ଗୋ ମାମୁଁ? ଏ ମା, ତୋର ବହୁ ତ ବହୁ, ମୁଇଁ ତାର ସେଟାକେ ବି ନାଇଁ ଦେଖବା, ମୋର ଭାଞ୍ଜି ଗୋ। ହେନ୍ତା କାଁ? ହଏ, ହଏ। ମାମୁଁ ଗୋ। ଓ। ତାହେଲେ ମୋର୍ ବହୁକେ ଟିକେ ନୁରି ଯିମା ଗୋ ମାମୁଁ। ଏ ମା, ଚାଲ୍ ପୁତା ଯିମା, ଚାଲ୍। ସତେ କାଁ? ହଏ, ହଏ। ମାମୁଁ ଗୋ। କନି ଗୋ ମୋର ଭାଞ୍ଜି। ଏ ଧନ, ଆରେ, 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 ମୋର୍ ବହୁ ରାନୀ। ଆର୍ କାଣା କେ ତୋର ବହୁକେ ପାଏବୁ? ହେନ୍ତା କାଁ? ସିଧା, ସିଧା। ଏ ସୁନା, ଆରେ, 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 ମୋର୍ ଗେହ୍ଲେଇ ରାନୀ। ଆରେ, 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 ମୋର୍ ବହୁ ରାନୀ। ସୁନା, ଆରେ, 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 ମୋର୍ ଗେହ୍ଲେଇ ରାନୀ। କେନ୍କେ ଗଲୁ ଏକଲା କରି, କେନ୍କେ ଗଲୁ ଏକଲା କରି, ନାଇଁ ପାରଲି ଜାନି ରେ, ନାଇଁ ପାରଲି ଜାନି। ଆରେ, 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 ମୋର୍ ବହୁ ରାନୀ। ଆରେ, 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 ମୋର୍ ବହୁ ରାନୀ। ମାମୁଁ ଗୋ। ଯାଉଛେଁ ନ ଗୋ ପିଲା। ଯିବା। ହେ। ଯ ଦିନେ ଯ। ମୋର୍ ବହୁକେ ଦେଖିଲେ ତୁମ ନାନୀ ଖୁଜୁଥିଲା ବୋଲବ ଗୋ ପିଲା। ନୁରୁଥିଲା ବେଲେ ଚଲବା କି ନି? ମାମୁଁ ଗୋ। ଖୁଜୁଥିଲା ବୋଲବ। ହେ ଗୋ, କହନି। ମୁଇଁ ଯାଉଛେଁ ଗୋ ମାମୁଁ। ଆନି ଦେବ ଟିକେ ସେଟା। ହେ, ହେ। ହଏ, ହଏ।